ଦଉଛେ ଗୁରୁ ଏ। ମୋର୍ ଜବାବ ନାଇଁ ନ ଗୁରୁ। 21,000 ଟଙ୍କା ଅଛି ନେ, ଠନ୍ ଠନ୍ କନୁ। ନାହେଲେ ଚାଲୁନ୍ ଥାନା। FIR ଦେଇକରି ଆଇଛୁଁ, ନାହେଲେ ଏଇ ବାଟୁ ଚାଲୁନ୍ କରି ଆଇଛୁଁ। ଯାହା ନୁକସାନ ଅଛି ସବୁ ସାଙ୍ଗ ସାଙ୍ଗ ଭରୁଁ। ଆରେ ଗାଁ ଥି କହୁଛନ୍ କାଇଛେ କୁଲତା ପାଲି ବୋଲଛେ। ପାର୍ଟି ଥିଲେ ତ କୁଲତା। ଆପଣ ନିଜେ ଠକୁଛନ୍, ଆମକୁ ଠକଲେ, ଗାଁ କେ ଠକଲେ, ଚାରିଆଡ଼େ କୀର୍ତ୍ତନ କେ ଠକୁଛନ୍। କୀର୍ତ୍ତନ ବଦନାମ ହବ ନା? ଆମକୁ ଠକିଦେଲେ ଚଲିଥିତା, ଗାଁ କେ ଠକିଦେଲେ ଚଲିଥିତା, କୀର୍ତ୍ତନ ନାତି, ମହାପ୍ରଭୁ ନାତି ଆପଣ ଭଜେଇ ନାଇଁ ହୋ। ପୁରା ଭଜଉଛନ୍ ଆଉ। ଏଟା ବୋଲି ନାଇଁ, ଆପଣ ଆଉ ଚାରଟା କି ପାଞ୍ଚଟା ଆଡଭାନ୍ସ ନେଇକରି ନାଚବାର୍ ନାଇଁ। ସେଟା ବି ମୁଇଁ ପ୍ରୁଫ ଦେଲି। ତୁମର କାଲ୍ ଲାଇଭ୍ ଥି ଆଇବେ ଆଉ ଆପଣ ସବୁ ବତାବେ। ନାଟରଙ୍ଗି ଚାଲିଛେ କୀର୍ତ୍ତନ ନାତି ନାଇଁ? ହରି, ଏଟା କହୁଛେ, ମାନେ, ହରି ନାମ କେ ମାନେ ଯାହା ଯେତେ କଲେ ବି ନାଇଁ ହୁଏ। ଏଟାକେ ବୁଝାଲେ କାଣା ବୁଝବା ଫେର୍? ଏଟାକେ ବୁଝେଇ ଯାଇଛୁ ଆମେ। କାଣା କର୍ମା କହୁନ୍? ବେଶ ଫାଇନାଲ କହିଦଉନ୍, ଯେନ୍ଟା ହେଲା ଗୁଟେ ବେଶ ସରିଲା ଗୁଟେ। ଇଏ ଦେବେ ଆଉ କାଣା, ଫାଇନାଲ ଟା ହେଲା, ଯେନ୍ଟା କହିଲୁ ଆଉ, ଆପଣ ଖର୍ଚ୍ଚା ଫର୍ଚ୍ଚା ଭରି ଦେବେ ଆଉ। ନାଇଁ କି? ଆପଣଙ୍କର ଗାଁ କେ ଯାହା ଯାଇଛୁଁ, ଯେତେ ଖର୍ଚ୍ଚା ହେଇଛେ, ଆପଣ ଆଡଭାନ୍ସ ଯେତେ ନେଇଛନ୍, ଆପଣ ଯେତେ ପଠେଇଥିଲେ, ଟୋଟାଲ ପଇସା ସାଙ୍ଗେ ସାଙ୍ଗେ। ପିଲା ଯୁଡ଼େ ଦେଖ ତ, ଛଅ ନାଇଁ ବଇଥେନ, ପହଞ୍ଚିଥିଲେ ନ। ବରଗଡ଼ କି ସିଧା। ବରଗଡ଼ ଯାଇକରି, ମାନେ, ହେ ଏରିଆଟା ଦେଇକରି ଆଇଛନ୍। ଦେଉଲତୁଣ୍ଡା ବାଲକୁ ପଚରା। କହିଦେବାର କଥା, ଗାଁକେ ନାଇଁ ଯିବ ବୋଲିକରି। ଚୁତିଆ ଶଲା ହେ ବୋଇଲେ ହେ, ଦେଉଲତୁଣ୍ଡା ଗାଁ ଥି, ଗାଁ ଭିତରେ। ହାଁ? ନାଇଁ, ସେଠି ନାଇଁ, ନାଇଁ, ନାଇଁ। ମୋର ମୁଡ୍ ଖରାପ, ଆପଣ ଦେଉଲତୁଣ୍ଡା ସେଟିଂ ନାଇଁ ହଁ। ତୁମର ଗାଁ ଲୋକ କେତେ ଉଠୁଛନ୍, ଲାଇନ୍ ନାଇଁ ଲାଗବା। ଭଲ୍ ଲୋକ୍ ଯେ ଥିବା କି ନାଇଁ? ଆଡଭାନ୍ସ ନାଇଁ କରି, ଆଜ୍ଞା। ଶଲା ଲାଇନ୍ ନାଇଁ ଲାଗବା। ଗୁଣ ଆଜ୍ଞା, ଆଜ୍ଞା, କାଣା ଏଇଟାକେ? ମାନେ ସଂସାର ଜାନସି, ଆର୍ ଯାର ଗୁଣ ନାଇଁ ଥାଏ, ମାନେ ସଂସାର ଚୁତିଆ କାରବାର କରୁଛେ। ଏଇଟା ଆମର ବୋଲି ନାଇଁ, ଏଇଟା ପାଞ୍ଚ ସାତ ଲୋକନୁ ଆଡଭାନ୍ସ ନାଇଁ କରି ନାଚି ନାଇଁ ଯିବା। ଆମେ ଆଜ୍ କହୁଛୁ ବୋଲି କହୁଛୁ। ଦେଉଲତୁଣ୍ଡା ସାଙ୍ଗେ ପଟୁ ନାଇଁ ନିକଲେ ପକଉଛ ତୁ। ମାନେ 30 ତାରିଖ କେବୁ ଗଲାନ? 30 ତାରିଖ ଗଲାନ, ଏଇ ଦିନ ନାଚି ବି ଯାଇଛେ ରସିଆପାଲି। ହଁ। ଫୋନ୍ ନାଇଁ କରୁଛେ ଆଜ୍ଞା। ଯେତେବେଲେ ଆଡଭାନ୍ସ ନେବାର୍ ଲାଗି 20 ଲୋକନୁ ଫୋନ୍ କରି ପାରୁଛେ। ଆମେ ପରେ ଦୁକୁର ପୂଜ ରହୁଛୁ। ହଁ। ନାଇଁ, ନାଇଁ। ତୁମେ ପହେଲା ପାର୍ଟି ନାଇଁ ଫିକ୍ସ କରି। କିଏ? ଇ ନିଜେ ମୋର୍ ପାର୍ଟି ଅଛେ ବୋଲଛେ। ଫିକ୍ସ କରି କରି 13,000 ଟଙ୍କା ପଠେଇଛୁ, ପଇସା ବି ପଠେଇ ସାରିଛୁ। ସେ ବାକି କଥା ଛାଡ଼। ଗୋଟେ କଥା ହେଇଛେ। ଟିକା ଦିଆ ହେଇଛେ। ନଡ଼ିଆ ଦିଆଗଲା, ସବୁ ନେଇକରି ଟିକା ଦିଆ ହେଲା ତାରୁ ପହେଲା ଆମର୍ ଗାଁ କେ ତମେ 13,000 ଥି ନାଚି ଯିବ, ଆମେ ତମକୁ 13,000 ଦବୁ। ବଦଲା। ବଦଲା ବୋଇଲେ। ଆମେ ଯଦି 15,000 ଦେଇଥିତୁ, ସେମାନେ ଦେଇଥିତେ 15,000। ଆମକୁ ପହେଲା କଲେ ତମେ ନାଚି ଯିବ, ତେନୁ ଆମେ ଆଇମୁ। ସେ ଦଲ୍ କାହିଁ ଗଲା? ସେ ଦଲଟା ଛାଡ଼। ଦଲ୍ ଛାଡୁନ। ଯଦି ତମେ ଦଲ୍ ନାଇଁ ଦେଲ, ଯେନ୍ଟା ପଟିଛେ ତ ଆମର ତମେ 2 ଦିନ କି 4 ଦିନ ଆଗରୁ ଭାଇ ମୋର୍ ପାର୍ଟି ସେଟିଂ ନାଇଁ ହେଲା। ହଁ, ମୁଇଁ ନାଇଁ ଯାଇପାରେ। ନାଇଁ ଯାଇପାରେ। ହପ୍ତେ ଆଗରୁ କହିଦିତ। ନେଇଯାଅ, ତୁମର ଆଡଭାନ୍ସ ନେଇଯାଅ। ତୁମର ଆଡଭାନ୍ସ ଆଡଭାନ୍ସ ନାଇଁ ଦେଲା ବି, ଜୋର ମନ ଆଡଭାନ୍ସ ଟା। ଏ ତ ସବକନୁ ପଇସା ଖାଉଛେ। ସବକନୁ ପଇସା ଖାଉଛେ, ଆମର ବୋଲି ନୁହେଁ। ତମକୁ ଗୋଟେ ଗ୍ରାହକ। ଗୁରୁ, ଗ୍ରାହକ। ଗୁରୁ, ଗୁରୁ ଲୋକ, ହଁ। ଗୋଟେ ଫୋନଟେ ଧରବାର କଥା। ପଇସା ଖାଇବାର ଇତାର ପ୍ରକୃତି ହେ। ଏଟାକେ କେହି ନାଇଁ କହୁଥାଇ। ତମର ଆଦେ ବୁଦ୍ଧି ବିବେକ ହେବା। ପାଞ୍ଚଟା ପାର୍ଟି ଆଦେ ତମେ ମୋବାଇଲ ଆଦେ ତ ନାଇଁ ଚଲେ। ନାଇଁ ଯାଉଛ ପରେ। ହେଲା ପରେ ପଇସା ନାଇଁ ଚଲେ ବି ହୋ, ତୁମର ଫୋନ ଆଜ ଜୀବନ ଭର ବି ନାଇଁ ଚଲେ। ତୁମେ ତ ମହାପ୍ରଭୁ କେ ଠକୁଛ, ତୁମର ଫୋନ କେବେ ନାଇଁ ଚଲେ। ତୁମର ଫୋନ କେବେ ହିଁ ନାଇଁ ଚଲେ। ଜୀବନ ସାରା ନାଇଁ ଚଲେ ତୁମର ଫୋନ। ଆର୍ ହେନ୍ତା ତୁମେ ପଇସା ନେଇ ନେଇ ସବକର ଖାଉଥିବ ଖାଲି। ऐसा आदमी के बैकुंठ जाएगा भकुआ भगवान। ହଁ, ଦେଖୁଛ ତ? ଭଗବାନ ଟା ଭକୁଆ ହେ। ଆଉ? 30 ତାରିଖ ଯଦି ନାମ ଦେଇଛ, ଆମର ଗାଁ ନାଇଁ ପଡ଼ିছে, ରସିଆପାଲି ନାଇଁ ଦେଖো, ଆଉ ହିନିସ୍ତା କରିଦେଇଛି। ପିଲାମାନେ ମନା କରବାର ଲାଗି ଏତ୍କି ଦୂରକେ ଅଛ। ନାଇଁ ତ ତମକୁ ହେ, ଆମେ ମାନେ ତୋତେ ଭାବୁଛୁ ବୋଲି ବଡ଼। ନାଇଁ ଭାବି ଦେବେ କି ନାଇଁ, ଲେଙ୍ଗଟି ଖୁଲି କରି ମଝା ବାଟେ ଚପଲ ମାଲ ପିନ୍ଧେଇ କରି ତୋତେ ନେବାର କଥା। ତୁମେ ଗୁଟେ ଯେନ୍ ବତିରିଆର କାରବାର କରୁଛୁ। ଆରେ ଆମେ ପରେ ଦିନେ ଦୁକୁର ପୁଚୁର ଫେର୍ ପାର୍ଟି ଆନିବେ ବୋଲି ଦୁକୁର ପୁଚୁର ଅଛୁ। ଆଉ ତିନିଟା ପାର୍ଟି ପରେ? ତୁମେ ତାକର୍ ସାଙ୍ଗେ କଥା ଲାଗଲ, ପାର୍ଟି ନାଇଁ ହେଇପାରିଲା, ନାଇଁ ବେଟେ ପାର୍ଟି ନାଇଁ। ହଁ। ମୋର ପଇସା ତୁମେ ଅଲଗା ପାର୍ଟି। ଅଲଗା ପାର୍ଟି ଦେବାନି। ହଁ, ଏଥିରେ ଯୁଗା ଫୋନ, ତମକୁ ଫୋନ ଟିକେ ମାଗଲେ ଫୋନ କରି, ଯେତେବେଲେ ଆଡଭାନ୍ସ ନେବାର ହେଲେ ତ ପାଞ୍ଚ ଲୋକନୁ ଫୋନ କରି ପାରିଛେ। ଏଇଟା ପୁରା ଅଲଗା ଲୋକଠୁ ଫୋନ କରୁଥିଲେ। ଆଜ୍ଞା 500 ଦଉନ୍, ଆଜ୍ଞା 1000 ଦଉନ୍।